ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ସାମନ୍ତ, ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସାମନ୍ତ କିବୋର୍ଡ଼କେ। ଫ୍ରେଣ୍ଡସ୍, ବହୁତ ଦିନ ୱେଟିଂ ପରେ ଆଜି ଫାଇନାଲି ଗୀତ୍ ଆସିଯାଇଛେ। ଆଉର୍ ଫ୍ରେଣ୍ଡସ୍, ଆପଣମାନଙ୍କର ବହୁତ ରିକ୍ୱେଷ୍ଟ ଥିଲା, ସେଥିର୍ଲାଗି ଗୀତ୍ ଆନବାକେ ପଡ଼ଲା। ଆଉ ଗୀତଟା ବହୁତ ପୁରୁଣା ଗୀତ୍, ଆରୁ ଆଜିର୍ ଗୀତ୍ ଜଣେଇ ଦଉଛେଁ ଆପଣମାନକେ, ଆଜିର୍ ଗୀତ୍ ହେଲା ଏ ପାନବାଲା ବାବୁ, ଫାଇନାଲି ଆସିଯାଇଛେ। ଆଉ ଚାଲୁନ୍ ଆମେ ଷ୍ଟାର୍ଟ କର୍ମା। ସୋ ଷ୍ଟାର୍ଟିଂରେ ଏ ପାନବାଲା ବାବୁ ଅଛେ, ଏ ପାନବାଲା ବାବୁର ଯେନ୍ ନେକ୍ସଟ ମ୍ୟୁଜିକ୍ ଅଛେ ସେନୁ ଷ୍ଟାର୍ଟ କର୍ମା। ଚାଲୁନ୍ ଦେଖୁନ୍। ଓକେ, ଇନୁ ଏକା ଅଛେ, ହେଲା। ଆଗକେ ବଢ଼ମା। ଏଟା ହେଲା ଷ୍ଟାର୍ଟିଂଟା। ଇନୁ ଏକା ଗୀତ ଷ୍ଟାର୍ଟ ଅଛେ। ଇତାର ପରେ ଏଟାକେ ଆମେ ଟ୍ୟୁଟୋରିଆଲ କରିଦେମା, ସ୍ଲୋ ଦେଖିଦିଅନ୍। ଆଜିର୍ ନୋଟେସନ୍ ଅଛେ 1ରୁ 10 ଭିତରେ, 10 ଭିତରେ ଆମେ ଶିଖ୍ମା, 10 ଭିତରେ ଇ ଅଛେ। ନୂଆ ଭାଇମାନେ ମ୍ୟାଚ୍ କରନ୍, ଉପରଟା, ଉପର ନୋଟେସନ୍କେ ମ୍ୟାଚ୍ କରନ୍। ଓକେ, ଏବେ ଗୀତ ଷ୍ଟାର୍ଟ ହେବା। ଏ ପାନ୍ ବାଲା ବାବୁ, ଏ ପାନ୍ ବାଲା ବାବୁ ରେ, ଏ ପାନ୍ ବାଲା ବାବୁ। ଦୁଇ ଥର ଅଛେ, ଚାଲୁନ୍ ଦେଖିଦେମା। ଓକେ, ନେକ୍ସଟ ଅଛେ, ପାନ୍ ବିଡ଼େକେ କେତେ ନେବୁ, ପାନ୍ ବିଡ଼େକେ କେତେ ନେବୁ, ପାନ୍ ବିଡ଼େକେ କେତେ ନେବୁ ରେ, ଏ ପାନ୍ ବାଲା ବାବୁ। ପଦଟା ବହୁତ ଭଲ୍ ଲାଗୁଛେ, ଆଗର୍ ପୁରୁଣା ଗୀତ୍ ବହୁତ ଭଲ୍ ଥିଲା। ଦେଖ, ଷ୍ଟାର୍ଟ କର୍ମା। ଏ ପାନ୍ ବାଲା ବାବୁ, ଏ ପାନ୍ ବାଲା ବାବୁ ରେ, ଏ ପାନ୍ ବାଲା। ଟ୍ୟୁଟୋରିଆଲ ଦେଖିନୁ। ସରି। ନେକ୍ସଟ ଅଛେ। জারদা খাবি কি মিষ্টি খাবি, এমন পানকে সেমন দাম। ଏଟା ଦୁଇ ଥର, জারদা খাবি মিষ্টি খাবি, এমন, ଏଟା ଦୁଇ ଥର ଅଛେ। ଓକେ, জারদা খাবি মিষ্টি খাবি, এমন পানকে এমন দাম ଅଛେ। ତାପରେ ଟ୍ୟୁଟୋରିଆଲ ଦେଖିଥାଉଁ। ଆଉଥରେ ଦେଖୁନ୍। ଓକେ, ନେକ୍ସଟ ଅଛେ। ଆରେ ଲଇବୁ କି ତୁଇ ନା ଲଇବୁ ରେ ମୁଇଁ ପାନ୍ ବାଲା ବାବୁ। ଓକେ, ଇଣ୍ଟ୍ରୋ ଦେଖୁନ୍। ଆଉ ଥରେ ଦେଖୁନ୍। ଓକେ, ନେକ୍ସଟ ଅଛି ଯେ ମୁଇଁ ମଜନୁ ହେଲେ ତୁଇ ଲେଲା ସାଜିବୁ ରେ ମୁଇଁ ପାନ୍ ବାଲା ବାବୁ। ଦେଖୁନ୍। ଲାଷ୍ଟକେ ଏ ପାନ୍ ବାଲା ବାବୁ ଅଛେ। ଓକେ, ଟ୍ୟୁଟୋରିଆଲ୍ ଦେଖିନେଲେ। ଏବେ ଆଗକେ ବଢ଼ମା ଆମେ। ସୋ, ଆଗକଟା ଅଛେ ଇଣ୍ଟରଲକ୍। ଇଣ୍ଟରଲକ୍ ଚାଲୁନ୍। ଓକେ। ଦେଖୁନ୍। ଟ୍ୟୁଟୋରିଆଲ୍। ତାପରେ ନେକ୍ସଟ ମ୍ୟୁଜିକ୍ ଅଛେ। ଟ୍ୟୁଟୋରିଆଲ୍ ଦେଖୁନ୍। ସରି। ଆଉ ଥରେ। ସରି। ଓକେ, ନେକ୍ସଟ ଅନ୍ତରା ଅଛେ, ଅନ୍ତରା ପଦ ଦେଖିନେମା। ବୁଝି ନାଇଁ ହୁଏ ଭାଲା, ଏମା ବୁଝି ନାଇଁ ହୁଏ ଭାଲା, କାଏଁ ଭାଷା କହେସି ଇ ପାନ୍ ବାଲା ରେ, ବୁଝି ନାଇଁ ହୁଏ ଭାଲା। ଟ୍ୟୁଟୋରିଆଲ୍ ଦେଖମା। ଓକେ, ନୋଟେସନ୍ ବି ଦେଖୁଥନ୍ ନୂଆ ଭାଇମାନେ। ନେକ୍ସଟ ଅଛେ ଖାଇକେ ପାନ୍ ବନାରସ ବାଲା, ଲାଲା ଦୁକାନୀ ହେ ଦିଲୱାଲା। ଦେଖୁନ୍। ଓକେ, ଟ୍ୟୁଟୋରିଆଲ୍ ଦେଖୁନ୍। ଓକେ, ନେକ୍ସଟ ଜବାନୀର୍ ପାନ୍ ମସାଲା। ତୋର୍ ଜବାନୀର୍ ପାନ୍ ମସାଲା, ଲଇବୁ କି ତୁଇ ନା ଲଇବୁ ରେ, ମୁଇଁ ପାନ୍ ବାଲା ବାବୁ। ମୁଇଁ ମଜନୁ ହେଲେ ତୁଇ ଲେଲା ସାଜିବୁ ରେ, ମୁଇଁ ପାନ୍। ଟ୍ୟୁଟୋରିଆଲ୍ ଦେଖିନିଅନ୍। ଓକେ। Okay, thank you.